ଆମର୍ ଆଡେ ଏନ୍ତା ହିସାବରେ ଜଙ୍ଗଲ କାଟୁଛନ୍ ଯେ ଆର୍ ଦିନାଦୁ ଗଲେ ବାଘ ଆର୍ ହାତୀ ଆସିକିରି ଆମର୍ ବାରି ଆଡେ ନାଚିବେ। ଆଜି ସକାଲୁ ଉଠଲା ବେଲକେ ମୋର୍ ମା ଦେଶୀ ଘିଅ ବନଉଥିଲା। ବାପା ଖାଲି ଚାହା ପିଇସନ୍ ବୋଲିକିରି ଆମର୍ ଘରେ ଡେଲି 1.5 ଲିଟର କ୍ଷୀର ରଖା ହେସି। ଆର୍ ମୋର୍ ମା ଚାହା ପତିର ପଇସା ବସୁଲ କରବାର୍ ଲାଗି ବୋଲି ସେ କ୍ଷୀରକେ ମାରି ମାରି ଘିଅ ବନେଇ ଦେସି। ତମର୍ ମାନକର୍ କାର୍ ଘରେ ବି ଏନ୍ତା ଘିଅ ବନାସନ୍ କେଁ? ଆର୍ ଯଦି କାହାକେ ଦରକାର ଅଛେ ବୋଇଲେ ବି ମତେ କଣ୍ଟାକ୍ଟ କରବ। ବୋଇଲେ ଆଜି ଆମର୍ ପାଖେ ଗୁଟେ ମଠଟେ ପ୍ରତିଷ୍ଠା ହେବାର୍ ଥିସି। ତ ଭାଇ, ମୁଇଁ ଆର୍ ଭାଉଜ ଆମେ ତିନ୍ହେ ମିଶିକିରି ସେନ୍କେ ବାହାରି ପଡସୁଁ। ଆର୍ ଇଟା ଏଭେ ଦିନାଦୁ ହେଲାନ, ଏନ୍ତା ପାଗ କରିଛେ ଯେ ଖାଲି ଉଁ କଲେ ବି ରୋଝ ରୋଝ ବର୍ଷା କୁଟି ଦଉଛେ। ତ ସେ ମଠ ନିକେ ପହଞ୍ଚି ଯାଏସୁଁ ଆର୍ ମଠ ପ୍ରତିଷ୍ଠା ଲାଗି ଲୁକ ବି ଜବର ଆଇଥିସନ୍। ଆମେ ଏଡ଼କି ପାପି ଯେ ସେନ୍କେ ଗଲା ବେଲକେ ହୋମ ଯଜ୍ଞ ସରିଥିସି ନ। ଆର୍ ମନ୍ଦିର ଚାରିପଟେ ଇଟା ପରିକ୍ରମା ଚାଲିଥିସି। ସେନ ଟିକେ ଭଗବାନଙ୍କର ଆଶୀର୍ବାଦ ନେଇ ଯାଏସି। ଆର୍ ଜଗନ୍ନାଥ ମହାପ୍ରଭୁଙ୍କର ତଲେ ଇଟା କେନ୍ ବାବା ଅଛନ୍ ଯେ କିଏ କହିପାରବ। ଆର୍ ଆଶ୍ରମର ସବୁଆଡେ ବୁଲି ବୁଲା ସାରିଲା ପରେ ଇଟା ପ୍ରସାଦ ସେବନ ଲାଗି ପଲେଇ ଆଏସୁଁ। ପ୍ରସାଦ ସବୁ ବାଢି ଦେସନ୍ ଆର୍ ପାଞ୍ଚ ଛଅ ଖଲି ଖାଇ ସାରିଲା ପରେ ମୋର୍ ବି ମନ ଶାନ୍ତି ହେଇଯାଏସି। ଆର୍ ସେନୁ ଘରକେ ରିଟର୍ନ ଆଇଲା ବେଲକେ ଇଟା ଦେଖସୁଁ ଯେ ପାଖର ଆଖର ସବୁ ଜଙ୍ଗଲ ମାନେ କାଟିକିରି ପୁରା ଅନୁପମ ଖେରର ମୁଡ ବାଇ କରିଦେଲେନ। ତମେ ନିଜେ ଏକା ଜଙ୍ଗଲ କାଟିକିରି ସଫା କରିଦଉଛ। ଆର୍ ହେ ପଶୁ ପକ୍ଷୀ ମାନେ ଯେତେବେଲେ ତମର ଘର ଆଡେ ଆଇବେ,